ନମସ୍କାର ଚାଷୀ ଭାଇ, ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍। ତ ଚାଷୀ ଭାଇମାନେ ବହୁତଟେ କମେଣ୍ଟ କରିଥିଲେ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍ନୁ ଯେ ଆମେ କେନ୍ କୁକୁଡ଼ା ରଖଲେ ଅଣ୍ଡା ଲାଗି ଆମକୁ ବଢ଼ିଆ ରହେବା ବୋଲି ଆମକୁ କମେଣ୍ଟ ଆସିଥିଲା। ତ ଆଜ୍ଞାମାନେ, କୁକୁଡ଼ା ଉପରେ ପହଲା ତ ଦେଖୁନ୍, ଯେନ୍ଟା ଆମର୍ ଫାଷ୍ଟ ଅଛେ ହ୍ୱାଇଟ୍ ଲେଗହର୍ନ। ତାପରେ ଇହାନେ ଯେନ୍ଟା ଆମର୍ ସବୁ ଚାଷୀମାନେ ରଖିପାରବେ, ନିଜର୍ ଘରେ ବ୍ୟାକୱାର୍ଡ଼ ଫାର୍ମିଂ କରିପାରବେ, କେଜ୍ ସିଷ୍ଟମ୍ ବି କରିପାରବେ, ଫ୍ରି ରେଞ୍ଜ ବି କରିପାରବେ, ସବୁଥି ଏଭେଲେବୁଲ୍ ହେଇପାରବା। ତାର୍ ମାନେ ଟୁ ଇନ୍ ୱାନ୍ ଭଲିଆ, ଯେନ୍ଟା କି ଚାଷୀମାନଙ୍କର ବହୁତ ବଢ଼ିଆ ପସନ୍ଦ, RIR କୁକୁଡ଼ା, ଯେନ୍ଟା କି ଆମର୍ ରୋଡ୍ ଆଇସଲାଣ୍ଡ ରେଡ୍, 250ନୁ 300ଟା ଅଣ୍ଡା ସେ ଦଉଛେ ଆନୁଆଲ୍। ତ ତାର୍ ବାବଦରେ ଟିକେ ଜାନମା ଆଜ୍ଞା। ତ ସେଥିର୍ ଆଗରୁ ଆଜ୍ଞା, ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆର୍ ନୂଆ ନୂଆ ଫାର୍ମରମାନଙ୍କର ସାଙ୍ଗେ ସେୟାର କରୁନ୍। ତ ଆଜ୍ଞାମାନେ, ଆପଣମାନେ ଜାନୁଥିବେ ଯେ କୁକୁଡ଼ାରେ ଆମର ହ୍ୱାଇଟ୍ ଲେଗହର୍ନ, ଯେନ୍ଟା କି ଆମର ଦୋକାନମାନକେ ମିଲୁଛେ, ହ୍ୱାଇଟ୍ କଲର୍ର ଅଣ୍ଡା, ସେଟା ଆପଣମାନେ ଯେନ୍ଟା ଖାଉଛନ୍, ସେଟା ବି ଦେଖୁନ୍, ଆନୁଆଲ୍ ଆମର 300ନୁ 350ଟା ପର୍ଯ୍ୟନ୍ତ ଅଣ୍ଡା ଦଉଛେ। ହେଲେ ଚାଷୀ ଭାଇମାନେ, ସେଟାକେ ଫାର୍ମିଂ କରବାର୍ ଲାଗି ବହୁତଟେ ଆମର୍ ଭ୍ୟାକ୍ସିନେସନ୍, ମେଡ଼ିସିନ୍, କେଜ୍ ସିଷ୍ଟମ୍, ବହୁତଟେ ଜିନିଷ୍କେ ଦେଖବାର୍କେ ପଡ଼୍ସି। ହେଲେ ଆପଣମାନେ ଗୁଟେ ନୂଆ ପ୍ରଜାତିର କୁକୁଡ଼ା ଅଛେ, ଯେନ୍ଟା କି RIR, ଆମର୍ ସବୁଆଡ଼େ ଆପଣମାନେ ଚିକ୍ସ ବି ଆଭେଲେବୁଲ୍ ହେଇଯିବା, ପାଇଯିବେ ଆପଣମାନେ। ତ RIR, ଯେନ୍ଟା କି ତାର୍ ଫୁଲ୍ ନାଁ ହଉଛେ ରୋଡ୍ ଆଇସଲାଣ୍ଡ ରେଡ୍, ସେଟା ଆଜ୍ଞା ଆମର୍ 250ନୁ 300ଟା ଅଣ୍ଡା ଆନୁଆଲ୍ ଦେସି। ଆଉ ଆଜ୍ଞା, ସେ 6 ମାସ୍ରେ ଅଣ୍ଡା ଦେବାଟା ଷ୍ଟାର୍ଟ କରିଦେସି। ତାହାକେ ଆପଣ ନର୍ମାଲ୍ କୁକୁଡ଼ା ଚିଆଁ ବାଗିର୍ ଆନିକରି ବ୍ରୁଡ଼ିଂ କରବେ ଆଉ ଆପଣ RIR କୁକୁଡ଼ାକେ ଦାନା ନାଇଁ ଦେଇକରି ବି ଫ୍ରି ରେଞ୍ଜରେ ରଖିକରି ବି ଆପଣ ବଢ଼ିଆ ଅଣ୍ଡା ବିଜନେସ୍ ଷ୍ଟାର୍ଟ କରବାର୍ ଲାଗି ଚାହୁଁଛନ୍ ବୋଇଲେ କରିପାରବେ ଆଜ୍ଞା। ଆଉ ଆଜ୍ଞା, ଆପଣମାନେ ମିଟ୍ର ଲାଗି ବି ରଖିପାରବେ ଆରୁ ଏଗ୍ର ଲାଗି ବି ରଖିପାରବେ। ଇଟା ମଲ୍ଟିପର୍ପଜ୍ ଏ ଆଜ୍ଞା। କିନ୍ତୁ ହ୍ୱାଇଟ୍ ଲେଗହର୍ନଟା ଆପଣମାନେ ଖାଲି ଏଗ୍ର ଲାଗି ହିଁ ରଖିପାରବେ। ତାର୍ ମାଂସ ଟିକେ ଚବାସି ଆଉ ମାର୍କେଟରେ ବି ତାର୍ ହେତ୍କି ଡିମାଣ୍ଡ ନାଇଁନ। କିନ୍ତୁ ଆପଣମାନେ ଯଦି RIR ଗଞ୍ଜା ରଖିଲେ ବୋଇଲେ ମାର୍କେଟରେ ବହୁତ ବଢ଼ିଆ ଡିମାଣ୍ଡ ଅଛେ ଆଉ ଭଲସେ ରଖିପାରବେ। ଆଉ ଯେନ୍ ଚାଷୀ ଭାଇମାନେ ଯାହାର ପାଣି ସୁବିଧା ଅଛେ, ମାଛ ଚାଷ ପାଇଁ ଫାର୍ମିଂ କରୁଛନ୍, ସେ ଚାଷୀ ଭାଇମାନେ ଆମର୍ ଅଣ୍ଡା ଦିଆ ବତକ ଯେନ୍ଟା କି ଅଛନ୍ ଇଣ୍ଡିଆନ୍ ରନର୍ ଆଉ ଖାକି କ୍ୟାମ୍ବେଲ୍ ବି ଆପଣମାନେ ରଖିକରି ବହୁତ ବଢ଼ିଆ ଲାଭ କରିପାରବେ। ସେଥି ଆପଣଙ୍କୁ ଦାନା କଷ୍ଟ ବି ନାଇଁ ଲାଗେ। ଆପଣ ନିଜର ପୋଖରୀରେ ଯେନୁ ମାଛ ଚାଷ କରୁଛନ୍, ସେନୁ ଆପଣମାନେ ରଖିପାରବେ ଆଉ ବହୁତ ବଢ଼ିଆ ଲାଭ କରିପାରବେ। ତ ଆପଣମାନେ ଦୁଇ ତିନିଟା ସୋର୍ସ ଅଛେ, ଯେନ୍ଟା ଆପଣଙ୍କୁ ବଢ଼ିଆ ଲାଗୁଛେ, ଆପଣମାନେ କରିପାରବେ। ଓ ଆଜ୍ଞା, ଆପଣଙ୍କର ମୋବାଇଲରେ ଗୋ ସୁବନ ଏକ୍ସ ଯଦି ଅଛେ, ଇନଷ୍ଟଲ୍ କରିନଉନ୍। ଆମର୍ ଗଭର୍ନମେଣ୍ଟର ଯେତ୍କି ଆମର୍ ସବସିଡି ଆଉ ଆମର୍ ଯେତ୍କି ସ୍କିମ୍ ରହୁଛେ, ସେଥି ଆପଣମାନେ ଡିଟେଲ୍ସ ଜାଣିପାରବେ ଗୋ ସୁଗମ ଆପ୍ସରେ। ତ ଆପଣମାନେ ଜଲ୍ଦି ଯାଇକରି ସେନୁ ଇନଷ୍ଟଲ୍ କରିପାରବେ। ଆଉର୍ ଇହାନି ନୂଆ ନୂଆ ଆମର୍ କୁକୁଡ଼ା ବାବଦରେ, ପୋଲ୍ଟ୍ରି ଫାର୍ମ ବାବଦରେ ଆମର୍ ଆସୁଛେ ଆଜ୍ଞା ସ୍କିମ୍ ମାନେ, ତ ଆପଣମାନେ ସେନ୍କେ ଯାଇକରି ରେଜିଷ୍ଟ୍ରେସନ୍ କରୁନ୍ ଆରୁ ତାର୍ ଲାଭ ଉଠେଇ ପାରବେ ଆଜ୍ଞା। ତ ଇଟା ଥିଲା ଆଜ୍ଞା ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍ର ଛୋଟ୍ଟେ ଇନଫରମେସନ୍। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ଆଜ୍ଞା, ଲାଇକ୍ଟେ କରବେ, ସବସ୍କ୍ରାଇବ୍ କରବେ। ରହେଲୁ ଆଜ୍ଞା, ନମସ୍କାର।